Friends, good morning, welcome back to the channel. ଆଶା କରୁଛେଁ କି ଆପଣମାନେ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ଆମେ ବନାମା ଦହି କାଞ୍ଜି କିମ୍ବା ଆମ୍ବିଳ, ମାନେ ଆମର୍ ସମ୍ବଲପୁର ସାଇଡ଼୍ ତ ଆମ୍ବିଲ କହେସନ୍, ବାକି କଟକ ସାଇଡ଼୍ ଏଟାକେ ଦହି କାଞ୍ଜି କହୁଛନ୍। ବେଲେ ବହୁତେ ମାନେ ମୋର୍ ସବସ୍କ୍ରାଇବର୍ ମାନେ ବି ଥିଲେ, ବେଲେ ସେମାନେ କହିଥିଲେ ଦହି କାଞ୍ଜିର ଭିଡ଼ିଓ ଲାଗି, ବେଲେ ହେ ଦହି କାଞ୍ଜିର ଭିଡ଼ିଓକେ ବନାମା। ଆପଣମାନେ ଷ୍ଟାର୍ଟିଂରେ ଦେଖିକି ତ ଜାନି ହିଁ ଯାଇଥିବେ ଦହି କାଞ୍ଜି ବନାମା। ବେଲେ ହେଟା ମୁଇଁ ଇହାଦେ ବନାମି, ଦହି କାଞ୍ଜିର ଭିଡ଼ିଓ ଆପଣମାନଙ୍କର ସାଙ୍ଗେ ସେୟାର କରମି। ଇହାଦେକେ ମୁଇଁ ଆସିଥିଲି ଆମର୍ ଇନୁ, ଆମେ ଯେନୁ ରହେସୁଁ ନା, ହେନୁ ଛୁଆମାନଙ୍କର ଖେଲବାର୍ ଲାଗି ଗୁଟେ ଛୋଟେ ପ୍ଲେ ଏରିଆ ଅଛେ ଉପରେ। ବେଲେ ଲାଷ୍ଟ ଭିଡ଼ିଓ ମୁଇଁ ଯେନ୍ ମାଟି ହାଣ୍ଡି ମାଂସରେ ଭିଡ଼ିଓରେ, ମାଟି ହାଣ୍ଡି ମାଂସ ଯେନ୍ ଭିଡ଼ିଓଟା ବନେଇଥିଲି, ସେଥିରେ ମୁଇଁ ଆପଣମାନଙ୍କୁ ଦେଖେଇଥିଲି ନା, ଆମର୍ ବିଲ୍ଡିଂ ଉପରେ ସୁଇମିଂ ପୁଲ୍ ଆଉ ଛାତ ଉପରୁ ଭିଉ କାଣା ଅଛେ। ବେଲେ ହେଟା ଗୁଟେ ଅଛେ। ତାର୍ ପରେ ଆମେ ଇହାଦେକେ ମୁଇଁ ଇନିକେ ଆଇଛେ, ବେଲେ ଇନୁ ପ୍ଲେ ଏରିଆ ଅଛେ, ମାନେ ଛୁଆମାନେ ଖେଲସନ୍ ଯେନ୍। ବେଲେ ହେ ପ୍ଲେ ଏରିଆରେ, ବେଲେ ହେ ଭିଡ଼ିଓଟା ମୁଇଁ ଆପଣମାନଙ୍କୁ ଦେଖାମି, ଇନୁ କେନ୍ତା ଅଛି, କେନ୍ତା ଛୁଆମାନେ ଖେଲସନ୍, କାଣା କାଣା ଅଛି, ହେଟା ମାନେ ବି ମୁଇଁ ଦେଖାମି। ଆଉ ତାର୍ ପରେ ମାନେ, ତାର୍ ପରେ ଆଉ ନେକ୍ସଟ ଭିଡ଼ିଓରେ ଆଉ ଗୁଟେ ଜାଗାର ବି ଭିଡ଼ିଓ ଦେଖାମି, ହେନୁ ବି ଗୁଟେ ଖେଲବାର୍ ଜାଗା ଅଛେ। ବେଲେ ଇଟା ବି ଆମର୍ ବିଲ୍ଡିଂର ଉପରେ ହିଁ ରୁଫ୍‌ରେ ଅଛେ, ଛାତ ଉପରେ। ବେଲେ ଇନୁ ବି ଛୁଆମାନେ ଆଇଲେ, ବାକି ଇନିକେ ଛୁଆମାନେ ଖେଲି ଆଇଲେ ନା ନାଇଁ କହନ, ମାନେ ଯିବାକେ ଚାହାନି ନାଇଁ। ମାନେ କମ୍ ସେ କମ୍ 2-3 ଘଣ୍ଟା ଯେନ୍ ଛୁଆମାନେ ବି ଆଇବେ ଖେଲବାର୍ ଲାଗି, ତାଙ୍କର୍ ଘରର୍ ଲୋକ୍ 2-3 ଘଣ୍ଟା ତ ବାହାର୍ କରିକି ଆଇବାକେ ହିଁ ପଡ଼ବା। ବେଲେ ହେନ୍ତା କଥା ଏ। ବେଲେ ଦେଖୁନ୍ କେନ୍ତା କେନ୍ତା ଅଛେ ଖେଲବାର୍ ଜାଗାଟା। ଆଉ ମୁଇଁ ଇହାଦେ କାଣା ଦୁବେଇରେ ନା ପୁରା ଲଗାତାର 3-4 ଦିନ ତକ୍ ବର୍ଷା ହେଇଥିଲା, ବାଦଲ ପାଗ ହେଇଥିଲା, ବେଲେ ଖରାରେ ବସି ନାଇଁ ଆସୁଥାଇ। ବେଲେ ଆଜିକା ଆଇଥିଲି ଖରାରେ ବସି, ବେଲେ ଭାବଲି ଇଠାନେ ହିଁ ଭିଡ଼ିଓଟା ବନେଇ ପକାମି। ବେଲେ ଆଜି ଟିକେ ଖରା ବାହାରିଛେ, ନାଇଁ ତ ପୁରା ବର୍ଷା ବାଦଲ ପାଗ ଏନ୍ତା ଲଗାତାର ଲାଗିଥିଲା 3-4 ଦିନ। 3-4 ଦିନ କାଣା, ପୁରା ନୂଆ ବରଷ ମାନେ, 30 ତାରିଖ ରାତି ବି ଟିକେ ଟିକେ ବର୍ଷା ହେଇଥିଲା, ବାକି 30 ତାରିଖ ସକାଲୁ ଟିକେ ଠିକ୍ ଥିଲା। 31ରେ ବି ପୁରା ଏନ୍ତା ବର୍ଷା, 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 ବର୍ଷା ଚାଲଲା। ନ୍ୟୁ ଇୟର୍ ଦିନ ବି ବର୍ଷା, ବର୍ଷା ଚାଲଲା। ଫେର୍ ହେନ୍ତା ହେଇକିରି ପୁରା ମାନେ ଆଜିକା ଟିକେ, ଗଲା କାଲି ବି ଟିକେ ବର୍ଷା ହେଇଥିଲା, ବେଲେ ଆଜିକା ଇଟା ଫିର୍ ଟିକେ ଖରା ବାହାରିଛେ, ବେଲେ ଇଟା ମୁଇଁ ବସିଛେ। ବେଲେ ଦେଖୁନ୍ ଆପଣମାନେ ଆଗୁ କି ଛୁଆମାନଙ୍କର ପ୍ଲେ ଏରିଆଟା ଖେଲବାଟା କେନ୍ତାଟା ଅଛେ, ଆଉ ତାର୍ ପରେ ଘରକେ ଯିମା, ତାର୍ ପରେ ଦହି କାଞ୍ଜିକେ ବନାମା। ଦହି କାଞ୍ଜି ତ ଜାନିଛନ୍ ଆପଣ କି ଆମର୍ ଫେମସ୍, ମାନେ ଓଡ଼ିଶାର ପୁରା ଫେମସ୍ ଡିଶ୍‌ଟେ ଆଏ। ବହୁତ ଜଣକୁ ବହୁତ ପସନ୍ଦ ଲାଗ୍ସି। ଇ ଆମିଲ୍ ଯେନ୍ କହେସନ୍, ଆମର୍ ସମ୍ବଲପୁର ସାଇଡ଼୍ ତାକେ ଆମିଲ୍ କହେସନ୍, ବେଲେ ବହୁତ ପସନ୍ଦ ଲାଗ୍ସି। ଆମର୍ ଦୁବେଇରେ ନୂଆଖାଇ ପର୍ବ ମାନେ ବି ଯେନ୍ ମନାସନ୍ ନା, ହେଥିରେ ବି ଆମିଲ୍‌ଟା ମଷ୍ଟ ବନାସନ୍। ବେଲେ ଠିକ୍ ଅଛେ, ଚାଲୁନ୍ ଦେଖୁନ୍ ଆପଣ ଇନୁ ପ୍ଲେ ଏରିଆଟା କେନ୍ତା ଅଛେ, ଛୁଆମାନେ କେନ୍ତା ଖେଲସନ୍, କେନ୍ତା କାଣା କାଣା ଅଛେ। ତାର୍ ପରେ ଘରକେ ଯିମା ଆଉ ଆମିଲ୍ ବନାମା। ବେଲେ ଏଟା ଆମିଲ୍ ବନାବାର୍ ଲାଗି, ଆମିଲ୍ ହଉ କିମ୍ବା ଦହି କାଞ୍ଜି ଯାହା ବି କହିପାରବେ, କାଏଁ ଯେ ସମ୍ବଲପୁର ସାଇଡ଼୍ରେ ତ ଆମିଲ୍ କହେସନ୍, ଆଉ ଆମର୍ କଟକ ସାଇଡ଼୍ରେ ଶୁନିଛେଁ କାଞ୍ଜି କହୁଛନ୍ ତାକେ। ବେଲେ ଦେଖୁନ୍ ବନାବାକେ ଏଟା କାକେର୍, ମୂଲା, ମାଖନ୍, ବାଇଗନ୍, ଟମାଟର୍, ଭେଣ୍ଡି, ସାରୁ, ଭୁସୁଙ୍ଗା ପତ୍ର, ଏନ୍ତା ସବୁ ପରିବା ମାନେ ମୁଇଁ ନେଇଛେଁ। ଆର୍ ତାକେ ବନାମା, ଆମିଲ୍ ବନାମା। ବେଲେ ଆମିଲ୍ ବନାବାର୍ ଲାଗି ଦେଖୁନ୍ ମୁଇଁ ଇଟାରେ କାଣା କରମି, ଆଗ ଗରମ୍ ପାଏନ୍ ଟିକେ ବସାମି, ସେ ପାଏନ୍ରେ ଇ ସବୁ ପରିବା ମାନଙ୍କୁ ଆଗ ଦେଇଦେମି ସିଝବାକେ। ବେଲେ ଇଟା ମାନେ ସବୁ ପରିବାକେ ଏନ୍ତା ମୁଇଁ କାଟି କୁଟା କରି ନେଇଯାଇଛେଁ। ବେଲେ ଇଟା ଦେଖୁନ୍ ମାଖନ୍ ମୁଖନ୍ ଯାହା ବି ଆପଣମାନଙ୍କର ପାଖେ ପରିବା ଅଛେ, ସବୁ ପରିବା ନେଇପାରବେ। ବେଲେ ନେଇକିରି ବନାବାକେ ଦେଖୁନ୍ ଇଟା ଫେର୍ ତାର୍ ସାଙ୍ଗେ ଫେର୍ ମୁଇଁ ଇଟା ଲେସୁନ୍, ମିର୍ଚା ଆଉ ଟିକେ ଅରୁଆ ଚାଉଲ୍ ବୁତୁରେଇକେ ରଖିଥିଲି। ଅରୁଆ ଚାଉଲ୍ ଆଉ ଲେସୁନ୍ ମିର୍ଚା ଦେଇକିରି ବାଟିଛେଁ, ସେ ପେଷ୍ଟକେ ଫେର୍ ଏଥି ପକାମା। ବେଲେ ଇଟା ଆଘୁ ଗରମ୍ ପାଏନ୍ରେ ତାକେ ମୁଇଁ ବସେଇଦେମି ଇ ପରିବାକେ, ତାର୍ ପରେ ସେ ଯେନ୍ ଲେସୁନ୍ ମିର୍ଚାକେ ବାଟିଛେଁ ହେଟା ଦେମା। ବେଲେ ଦେଖୁନ୍ ପାଏନ୍ଟା ଟିକେ ବସେଇଦେଲି, ବେଲେ ପାଏନ୍ ଟିକେ ଗରମ୍ ହେଇଗଲାନ। ବେଲେ ଇହାଦେ ସେ ପରିବା ମାନେ ଯେନ୍ ଅଛେ, ସେ ପରିବା ମାନେ ମୁଇଁ ଏଥିରେ ଗୁଟେ ଗୁଟେ କରି ସବୁ ପରିବାକେ ଏକା ସାଙ୍ଗେ ପକେଇକିରି ଫୁଟାବାର୍ ଅଛେ। ବେଲେ ଦେଖୁନ୍, ଏଟା ଯେତେ ପରିବା ଥିଲା, ମୁଇଁ ଏଟା ସବୁ ପରିବାକେ ହେନ୍ତା ପକେଇ ଦେଇଛେଁ। ପକେଇ ସାରିଲା ପରେ ହେଥିରେ ମୁଇଁ କାଣା କରମି, ଟିକେ ବାଗିର୍ ସେ ନୁନ୍ ଯେତ୍କି ଲାଗବାର୍ କଥା, ସ୍ୱାଦ୍ ଯେତ୍କି ହେବାର୍ କଥା ଅନ୍ଦାଜରେ, ବେଲେ ନୁନ୍ ଟିକେ, ହଲ୍ଦି ଟିକେ ନିଜର୍ ଅନ୍ଦାଜରେ ହେନ୍ତା ପକେଇଦେବେ। ଏନ୍ତା ଦେଖୁନ୍, ନୁନ୍ ଟିକେ ମୁଇଁ ନିଜର୍ ଅନ୍ଦାଜରେ ପକେଇ ଦେଇଛେଁ, ହଲ୍ଦି ପାଉଡର୍ ବି ଟିକେ ପକେଇ ଦେଇଛେଁ। ଆର୍ ତାର୍ ସାଙ୍ଗେ ସେ ଯେନ୍ ବାଟିଛେଁ ନା ମୁଇଁ ଯେନ୍ ଲେସୁନ୍, ମିର୍ଚା, ଅରୁଆ ଚାଉଲ୍ ଯେନ୍ ରଖିଥିଲି, ଅରୁଆ ଚାଉଲ୍ ନାଇଁ ପକାଲେ ବି ହେବା, ଯଦି ବୁତୁରେଇକିରି ଆଗରୁ ରଖ୍ବେ ବେଲେ ପକାବେ, ନାଇଁ ପକାବେ ବେଲେ ଲେସୁନ୍ ମିର୍ଚାରେ ବି ଖାଲି କରିପାରବେ। ବେଲେ ଇଟା ବାଟିକିରି ଯେନ୍ ରଖିଥିଲି ଏଟା ପକେଇ ଦେଇଛେଁ। ପକେଇକିରି ଇଟା ଦେଖୁନ୍, ତାକେ ମୁଇଁ ଏନ୍ତା ଘାଣ୍ଟି ଦଉଛେଁ, ଘାଣ୍ଟିକିରି ଫେର୍ ତାକେ ମୁଇଁ ଏନ୍ତା ଟିକେ ଛାଡ଼ିଦେମି ସେଟା ପୁରା ସିଝବାର୍ ଲାଗି। ବେଲେ ଇଟା ଏନ୍ତା ଛାଡ଼ିଦେମା ସିଝବାର୍ ଲାଗି। ତାରପରେ ଜବ୍ ତକ୍ ଇଟା ସିଝୁଛେ, ତବ୍ ତକ୍ ମୁଇଁ ଏଥିରେ ଫେର୍ ଦହି ପକାମି। ବେଲେ ସେ ଦହିକେ ରେଡ଼ି କରି ପକାମି। ଦେଖୁନ୍, ଇଟା ଫୁଟଲାନ, ଭଲସେ ସିଝି ବି ଗଲାନ। ବେଲେ ତାରପରେ ଇଟା ସିଝଲା ଭିତରେ ମୁଇଁ ସେ ଦହିକେ ଇଟା ରେଡ଼ି କରୁଥିଲି। ବେଲେ ଦେଖୁନ୍, ଦହିକେ ମାନେ ମୁଇଁ ଦହିରେ କାଣା କାଣା ଦେଇକି ରେଡ଼ି କରିଛେଁ ଦେଖୁନ୍। ବେଲେ ଇଟା ଦହିରେ ମୁଇଁ ବେସନ୍ ଟିକେ ଦେଇକରି ତାକେ ଭଲସେ ଫେଣ୍ଟି ଦେଇଛେଁ। ଆମର୍ ଇନୁ କାଣା କିଲିକିଆ ଦହି ମିଲସି, ବେଲେ ସବୁ ଦହି ସରି ଯାଇଥିଲା। ଆଉ ଏଥିରେ ଅଧା ମାନେ କମ୍, ମାନେ 200 ଗ୍ରାମ ବାଗିର୍ ହେନ୍ତା ଦହି ବଚିଥିଲା। ବେଲେ ହେଇ ଡବାରେ ନ ହିଁ ମୁଇଁ ବେସନ୍ ଟିକେ ମିଶେଇକିରି ଇଟା ଦହିକେ ପୁରା ଏନ୍ତା ଭଲସେ ପୁରା ଫେଣ୍ଟି ଦେଇଛେଁ। ଫେଣ୍ଟଲା ପରେ ତାରପରେ ସେ ଯେନ୍ ଫୁଟୁଥିଲା ଯେନ୍ ପରିବା ମାନେ, ହେଥିରେ ଦେଖୁନ୍ ଇଟା ପକେଇ ଦେଇଛେଁ। ହେ ଦହି ଆଉ ବେସନ୍କେ ଗୁଲିକିରି ଏଥି ପକେଇ ଦେଇଛେଁ। ତାକେ ଫେର୍ ଟିକେ ଭଲସେ ଫୁଟବାକେ ଛାଡ଼ିଦେମା। ଭଲସେ ସେଟା ଫୁଟଲା ପରେ ତାକେ ଫେର୍ ଆମେ ପରଝିମା। ବେଲେ ଦେଖୁନ୍, ଇଟା ପୁରା ଭଲ୍ ଭାବେ ଟିକେ ଫୁଟିଯିବା, ବେଲେ ଟିକେ ଭଲସେ ମାନେ ଟିକେ ଗାଢ଼ା ବି ହେଇଯିବା ଫୁଟଲା ପରେ। ଦେଖୁନ୍, କେତେ ସୁନ୍ଦର ଇଟା ପୁରା ଗାଢ଼ା ହେଇକିରି କେତେ ବଢ଼ିଆ ସେ ଫୁଟିଗଲା ନା। ଏଥିରେ ଗୁଟେ ବହୁତ ବଢ଼ିଆ ବାସ୍ନା ବି ଆଏସି। ଇ ଦହି କାଞ୍ଜିକେ ବନାଲେ ଭୁସୁଙ୍ଗା ପତ୍ର ପୁତ୍ରା ଯେନ୍ ପଡ଼ିସି, ବଢ଼ିଆ ସୁନ୍ଦର ବାସ୍ନା ଆଏସି। ବେଲେ ଦେଖୁନ୍, ଇଟା କେତେ ସୁନ୍ଦର ମାନେ ବନିଗଲାନ। ସବୁ ସିଝି ବି ଗଲାନ ପରିବା ପତର। ଦେଖୁନ୍, ଇଟା ମାନେ ସବୁ ଯେନ୍ ମୂଲା, ବାଇଗନ୍, ମାଖନ୍ ଯାହା ବି ଦେଇଥିଲି ନା, ଦେଖୁନ୍ ଇ ପରିବା ମାନେ କେତେ ସୁନ୍ଦର ସେ ସବୁ ସିଝି ସୁଝା ଗଲାନ। ଆଉ ଇହାଦେ ତାକେ ପରଝିବା ଲାଗି ମୁଇଁ ଇଟା ପଞ୍ଚ ଫୁଟନ୍ ନେଇଛେଁ, ଜିରା, ସୁରସୋ, ମେଥି, ପାନ୍ ମୁରି, କଲା ଜିରା ଆଉ ଶୁଖା ମିର୍ଚା ଟିକେ। ବେଲେ ଇଟା ପଞ୍ଚ ଫୁଟନ୍ ନେଇଛେଁ, ତାର୍ ସାଙ୍ଗେ ଭୁସୁଙ୍ଗା ପତର୍ ଟିକେ ପକାମା। ବେଲେ ପଞ୍ଚ ଫୁଟନ୍ରେ ଏତ୍କି ହିଁ ନେଇଛେଁ। ତାର୍ ପରେ ଇଟା କଢ଼େଇରେ ଟିକେ ତେଲ୍ ବସେଇଛେଁ। ଦେଖୁନ୍, ସେ ତେଲ୍ଟା ଗରମ୍ ହେଇଗଲା ପରେ ଆମେ ସେ ଯେନ୍ ମୁଇଁ ଯେନ୍ ପଞ୍ଚ ଫୁଟନ୍ ଦେଖାଲି, ହେ ପଞ୍ଚ ଫୁଟନ୍କେ ଏଥି ପକେଇଦେମା। ଇ ଦେଖୁନ୍, ଇଟା ପଞ୍ଚ ଫୁଟନ୍କେ ମୁଇଁ ଇଟା ପକେଇ ଦେଇଛେଁ ପୁରା। ପୁରା ପଞ୍ଚ ଫୁଟନ୍ ଟିକେ ଲାଲ୍ ହେଇଗଲା ପରେ ହେଥିରେ ମୁଇଁ ଟିକେ ଭୁସୁଙ୍ଗା ପତର୍ ଟିକେ ପକାମି। ବେଲେ ଭୁସୁଙ୍ଗା ପତର୍ ଟିକେ ଦେଖୁନ୍ ମାନେ ପକେଇଦେଲି। ଭୁସୁଙ୍ଗା ପତର୍ ଟିକେ ପକାଲେ ବଢ଼ିଆ ବାସ୍ନା ବି ହେସି। ଆଉ ଭୁସୁଙ୍ଗା ପତର୍ ଟିକେ ପକେଇଦେଲା ପରେ ଇଟାକେ ଆମେ କାଣା କର୍ମା, ସେ ଯେନ୍ ପରିବା ଯେନ୍ ସିଝିଥିଲା, ଦହି ମିଶେଇଥିଲା, ସେଥିରେ ତାକେ ମୁଇଁ ଢାଲି ଦେଇଛେଁ। ସେ ପଞ୍ଚ ଫୁଟନ୍ ଯେନ୍ ପରଝିଥିଲି, ତାରପରେ ତାକେ ଟିକେ ଏନ୍ତା ଘାଣ୍ଟିକି ଗୁଟେ ଫୁଟନ୍ ଲେଖା ଏନ୍ତା ଫୁଟେଇଦେଲେ ପୁରା ବହୁତ ବଢ଼ିଆ ସେ ଇଟା ଆମର୍ ଦେଖୁନ୍ ବହୁତ ସୁନ୍ଦର ବାସ୍ନା ଆଉଛେ। ବେଲେ ଇଟା ବହୁତ ସୁନ୍ଦର ସେ ଆମର୍ ଦହି କାଞ୍ଜି ବନି ଯାଇଛେ। ଆର୍ ଠିକ୍ ଅଛେ, ଆଜିର ଭିଡିଓଟା ଆପଣମାନେ ଦେଖିଲେ, ଯଦି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ସାଙ୍ଗ ଆଉ ଫ୍ୟାମିଲି ଆଉ ଫ୍ରେଣ୍ଡମାନଙ୍କ ସାଙ୍ଗେ ସେୟାର ବି କରବେ, ଆଉ ବେଲ୍ ଆଇକନ୍କେ ବି ପ୍ରେସ୍ କରବେ, ତାକି ମୁଇଁ ନୂଆ ଭିଡିଓ ଅପଲୋଡ଼ କଲେ ଆପଣମାନଙ୍କର ପାଖକେ ନୋଟିଫିକେସନ୍ ଯିବା। ହଉ, ରହୁଛେ, ଫେର୍ ଦେଖା ହେମା ଗୋଟେ ନୂଆ ଭିଡିଓ ସାଙ୍ଗେ। Bye bye.